ଜୁହାର। ଆପଣମାନେ ନିହାତି ଭାବରେ ଜଣେ ବ୍ୟକ୍ତିଙ୍କୁ ଜାଣିଥିବେ, ସେ ହଉଛନ୍ ମନୀଷ କଶ୍ୟପ। କାଣା ରହିଛେ ଖବର ଦେଖମା। ଆପଣମାନେ ଜାଣିଥିବେ, ସେଥିଲାଗି ହିଁ ଭିଡିଓରେ କ୍ଲିକ୍ କରିଛନ୍। ମନୀଷ କଶ୍ୟପକୁ ବାନ୍ଧିକି ପିଟିଲେ ଡାକ୍ତର, ଅସଲ ଘଟଣାଟି କାଣା ଜାଣବା। ନିହାତି ଭାବରେ ମନୀଷ କଶ୍ୟପ ଯିଏ ରହିଛନ୍, ଇହାଦିର ଗୋଟେ ଖବର ଆସୁଛେ, ସେହି ଖବର ଅନୁସାରେ ମନୀଷ କଶ୍ୟପ ଯିଏ କି ବିହାର ଜଣେ ୟୁଟ୍ୟୁବର କିମ୍ବା ଜଣେ ରିପୋର୍ଟର, ସେହି ରିପୋର୍ଟରକୁ ଡାକ୍ତରମାନେ ହସ୍ପିଟାଲରେ ବାନ୍ଧି କରି ପିଟିଛନ୍। ଘଟଣାଟା କାଣା ହେଇଥିଲା, ଆଜିକାର ଭିଡିଓରେ ଜାଣମା। ଆପଣମାନେ ଯେନ୍ତା କି ଜାଣି ରଖବାର କଥା, ମନୀଷ କଶ୍ୟପ, ଆପଣମାନେ ଦେଖୁନ୍, ଇଏ ହଉଛନ୍ ମନୀଷ କଶ୍ୟପ, ଯିଏ କି ବିହାର ଷ୍ଟେଟର ଆଏ, ଆଉ ବିହାରରେ ତାଙ୍କର ବହୁତ ନା, ଖାଲି ବିହାରରେ ବୋଲି କରି ନାଇଁ ସେ, ଯଦି ଦେଖମା ପୁରା ଭାରତ ବର୍ଷରେ ସେ ଗୋଟେ ଇହାଦେ ନାଁ କମେଇ ସାରିଛନ୍, ଗୋଟେ ୟୁଟ୍ୟୁବର ହିସାବେ, ଗୋଟେ ରିପୋର୍ଟର ହିସାବେ। କିନ୍ତୁ ସେ ତାଙ୍କର ନାଁ କେ ଫେର୍ ଟିକେ ଇହାଦେ ପରିବର୍ତ୍ତନ କରିଦେଲେ। କେତେବେଲେ? ଯେତେବେଲେ ସେ ସାମିଲ ହେଇଗଲେ ବିଜେପିରେ। ସେ ଯେତେବେଲେ ବିଜେପିରେ ସାମିଲ ହେଇଗଲେ, ଆପଣ ଏଇଟା ଦେଖିପାରୁଥିବେ, ସେ ଯେତେବେଲେ ବିଜେପିରେ ସାମିଲ ହେଇଥିଲେ, ଟିକେଟ ଆଣିଥିଲେ, ସେଇ ସମୟର ଗୋଟେ ଫଟୋଟିଏ। ବିଜେପିରେ ଯେତେବେଲେ ସାମିଲ ହେଇଯାଇଥିଲେ, ସେତେବେଲେ ସବୁ ଲୋକଙ୍କର ମାନେ ତାଙ୍କର ଉପରେ ଯେନ୍ ଭ୍ୟୁଟେ ରହୁଥିଲା, ସେଇ ଭ୍ୟୁଟା ଚେଞ୍ଜ ହେଇଯାଇଥିଲା। ଆଉ ଇହାଦେର ସମୟରେ ଯଦି ଦେଖବେ ବୋଇଲେ, ଦେଖୁନ୍, ଇଟା ହଉଛେ ସେଇ ଫଟୋ ଏ, ଯେନ୍ଟା କି ମନୀଷ କଶ୍ୟପ ନିଜେ ତାଙ୍କର ୟୁଟ୍ୟୁବ ଚ୍ୟାନେଲରେ ଅପଲୋଡ କରିଛନ୍, କମ୍ୟୁନିଟି ପୋଷ୍ଟ ପକେଇଛନ୍। ଦୁଇ ଆଡ଼େ ନର୍ସ ରହିଛନ୍, ସେ ମେଡିକାଲରେ ଭର୍ତ୍ତି ରହିଛନ୍, ତାଙ୍କୁ ଡାକ୍ତରମାନେ ପିଟିଥିବାର କଥା ସାମ୍ନାକେ ଆସୁଛି। କାଣା ହେଇଥିଲା ଘଟଣା ଜାଣମା। ଆପଣ ଦେଖୁନ୍, ସେ ହଉଛନ୍ ସସ୍ତକ, ଯେନ୍ଟା କି ନ୍ୟୁଜ ଚ୍ୟାନେଲଟି ଚଲେଇଥିଲେ, ତାଙ୍କର ନ୍ୟୁଜ ଚ୍ୟାନେଲ ଚଲିଥିଲା ପହେଲା। କିନ୍ତୁ ନ୍ୟୁଜ ଚ୍ୟାନେଲ ପରେ ପରେ ସେ ଇହାଦେ ଖାଲି ନ୍ୟୁଜ ଚ୍ୟାନେଲ ହିସାବେ ନାଇଁ, ସେ ଗୁଟେ ବିଜେପିର ଜଣେ ନେତା ହିସାବେ ପରିଚିତ ହେଇଛନ୍। ତ ଘଟଣାଟା ଏଇଟା ଥିଲା କି ଯେନ୍ଟା କି ରହିଛେ ବିହାରର, ଯେନ୍ଟା ପାଟନା ରହିଛେ, ପାଟନାର ପାଟନା ମେଡିକାଲ କଲେଜ, PMCH, ଯେନ୍ଟା କି ପାଟନା ମେଡିକାଲ କଲେଜ ହସ୍ପିଟାଲ ରହିଛେ, ସେହି ହସ୍ପିଟାଲକେ ଯାଇଥିଲେ ଗୁଟେ ନ୍ୟୁଜ ପ୍ରସାରଣ କରବା ଲାଗି। ଗୁଟେ ପ୍ରକାର ତ ନ୍ୟୁଜ ପ୍ରସାରଣ ନାଇଁ, ସେ ଆକ୍ଚୁଆଲି ଯାଇଥିଲେ ଜଣେ ପେସେଣ୍ଟକେ ଯେହେତୁ ବେଡଟେ ନାଇଁ ମିଲୁଥାଇ, ସେହି ବେଡ କେନ୍ତା ସେ ମିଲି ପାରବା, ତାଙ୍କର ଲାଗି ଗୁଟେ ସୁଖ ସୁବିଧା କେନ୍ତା ସେ ହେଇପାରବା, ସେହି ଜିନିଷ ଲାଗି ବୋଲିକରି ପହଞ୍ଚିଥିଲେ ପାଟନା ମେଡିକାଲ କଲେଜ ହସ୍ପିଟାଲକେ। ଯେତେବେଲେ ସେନିକେ ପହଞ୍ଚିଥିଲେ, ସେଇ ଜାଗାରେ ଦେଖବାର୍ ଲାଗି ପାଇଥିଲେ କି ବହୁତ ଅବ୍ୟବସ୍ଥା ରହିଛେ, ଆଉ ସେ ଯେନ୍ ଲେଡି ଡାକ୍ତର ରହିଛନ୍, ସେ ଲେଡି ଡାକ୍ତର ସାଙ୍ଗେ ଟିକେ ଯୁକ୍ତିତର୍କ କରିଥିଲେ କି କାଁ ହେଲା ଯେ ନାଇଁ ମିଲବା ବେଡ। ଅନେକ କଥାବାର୍ତ୍ତା ଯୁକ୍ତିତର୍କ ହେଇଥିଲା, ଆଉ ତାଙ୍କୁ କିଛି ପ୍ରଶ୍ନ କରିଥିଲେ, ଯେନ୍ ପ୍ରଶ୍ନକେ ନେଇକରି ଅନେକ ହୋ ହାଲ୍ଲା ହେଇଗଲା ସେଇ ଜାଗାରେ। ଆଉ ସେଇ ସମୟର କଥା ଏ ଜାଗାରେ ପହିଲା ତ ଆପଣ ଦେଖୁନ୍, आज तकର ଗୁଟେ ନ୍ୟୁଜ ଆସିଛେ, पटना के अस्पताल में यूट्यूबर मनीष कश्यप की पिटाई, जूनियर डॉक्टरों पर 3 घंटे बंधक बनकर रखने के आरोप। ନିହାତି ଭାବରେ ଏ ଦେଖୁନ୍, ଆଜ ତକ ଚ୍ୟାନେଲରେ ଗୁଟେ ରିପୋର୍ଟଟେ ହେଇଛେ, ସେହି ରିପୋର୍ଟ ହିସାବେ ଆପଣମାନଙ୍କୁ ଦେଖୁଛେ। मनीष कश्यप के ପାଖାପାଖି କେତେ ଘଣ୍ଟା ତକ, 3 घंटे तक बंद करने के बाद मनीष कश्यप को अस्पताल से छोड़ा गया। ମନୀଷ କଶ୍ୟପକେ 3 ଘଣ୍ଟା ତକ୍ କେ ବନ୍ଧକ ବନେଇକି ରଖାଯାଇଥିଲା, ସେମାନଙ୍କୁ ବହୁତ ପିଟା ଯାଇଛେ, ଆଉ 3 ଘଣ୍ଟା ପରେ ସେହିମାନଙ୍କୁ ଛାଡ଼ି ଦିଆଯାଇଛି। 3 ଘଣ୍ଟା ପରେ ଯେ ତୁମେ ଯିବାର ଅଛେ, ଘରକେ ଯାଇପାର ବୋଲି। ଆଉ ଆପଣ ବିଶ୍ୱାସ ନାଇଁ କରବେ, ଇ ଯେନ୍ ଘଟଣା ହେଲା, ଇ ଘଟଣା ଇହାଦେ ବହୁତ ଚର୍ଚ୍ଚାରେ ଅଛି। କାଏଁଥି ଲାଗି ମନୀଷ କଶ୍ୟପ ଗୁଟେ ଛୋଟ ମୋଟ ଚେହେରା ନାଇଁ ସେ। ମନୀଷ କଶ୍ୟପ ଯଦି ଦେଖମା ବୋଇଲେ ଇତାର ଆଗରୁ ଜଣେ ୟୁଟ୍ୟୁବର ହିସାବେ, ଜଣେ ରିପୋର୍ଟର ହିସାବେ କାମ କରୁଥିଲେ। ଆର୍ ସେ ଯେନ୍ ରିପୋର୍ଟର ହିସାବେ କାମ କରୁଥିଲେ, ସେହି ସମୟରେ ଲୋକଙ୍କର ଭଲ ପାଇବାର ବହୁତ ପାଉଥିଲେ। କିନ୍ତୁ ଇହାଦେ ଯଦି ଦେଖମା ବୋଇଲେ ବହୁତ ଡିଭାଇଡ ହେଇଯାଇଛନ୍। ତାର କାରଣ କାଣା? ଯେହେତୁ ସେ ଇହାଦେର ସମୟରେ ବିଜେପିରେ ସାମିଲ ହେଇଯାଇଛନ୍। କିନ୍ତୁ ବିଜେପିରେ ସାମିଲ ହେବାର କଥା, ନାଇଁ ହେବାର କଥା, ସେଟା ତାଙ୍କର ନିଜର ପର୍ସନାଲ ପର୍ସପେକ୍ଟିଭ ରହେଲା। ସେମାନେ ବିଜେପିରେ ସାମିଲ ହେଲେ, କେନ୍ ସମୟରେ ସାମିଲ ହେଲେ, ସେଟା ବି ଆପଣମାନେ ସମସ୍ତେ ଜାଣୁଛନ୍। ଯେନ୍ ସମୟରେ ସେ ଜେଲ ଯାଇଥିଲେ, ସେ ଜେଲ ଗଲେ ପହଲା, ସେହି ଜେଲରୁ ଯେତେବେଲେ ମାନେ ଫିରଲେ, ଜେଲ ଯିବାର ଫୁଟେଜ ବି ଏଇଟା ଆପଣମାନେ ଥରେ ଦେଖୁନ୍। ଏଇଟା ରହିଛେ ସେହି ଜେଲ ଯିବାର ମାନେ ଗୁଟେ ଫଟୋଟେ, ଯେନ୍ ସମୟରେ କୁହାଗଲା କି ସେ ଯେନ୍ ନ୍ୟୁଜ କରୁଛନ୍, ସେ ନ୍ୟୁଜକେ ଜଷ୍ଟ ମାନେ ନିଜେ କ୍ରିଏଟ କରୁଛନ୍, କ୍ରିଏସନ କରୁଛନ୍, ବିହାର ଲୋକମାନଙ୍କୁ ଯେନ୍ତା କି ବାହାରେ ପିଟା ଯାଉଛି ବୋଲି ଗୁଟେ ନ୍ୟୁଜ ପ୍ରସାରଣ କରିଥିଲେ। ଆଉ ସେଥିର୍ ଲାଗି ବୋଲିକରି ତାଙ୍କୁ ଜେଲ ପଠେଇ ଦିଆଯାଇଥିଲା। ଆଉ ସେ ଯେତେବେଳେ ଜେଲରୁ ବାହାରିଥିଲେ, ଫଟାକ ସେ କେନ ଲାଗି ଯାଇଥିଲେ ନା ବିଜେପିରେ। ତୁରନ୍ତ ଆସୁନ୍ ସାର୍ ତାଙ୍କର ବିଜେପିରେ ଜଏନିଂ ହେଇଯାଇଥିଲା। ଆଉ ବିଜେପିରେ ଜଏନିଂ ହେଲା ପରେ ପରେ ଲୋକଙ୍କର ଯେନ୍ ଚାହିଦା ଥିଲା, ସେ ଚାହିଦା ବି କମି ଯାଇଥିଲା। ଆଉ ଇହାଦେର ସମୟରେ ଯଦି ଦେଖମା ବୋଇଲେ ତାଙ୍କୁ ପିଟା ଯାଇଥିବାର କଥା କୁହାଯାଉଛି, ଯେନ୍ଟା କି PMCH ରେ ତାଙ୍କୁ ପିଟା ଯାଇଥିବାର କଥା ସାମ୍ନାକେ ଆସୁଛି। ପହଲା କଥା ଦେଖୁନ୍, ଯଦି ଗୁଟେ ଆଡୁ ଦେଖମା କି ପିଏମସିଏଚ୍ କେ ସେ ଯାଇଥିଲେ, ହସ୍ପିଟାଲ କେ ସେ ଯାଇଥିଲେ ଜଣଙ୍କୁ ବେଡ୍ ଟେ ଦେବାର୍ ଲାଗି। ସେଇ ସମୟରେ ସେ ବହୁତ ବଢ଼ିଆ କାମ କରୁଛନ୍। ତାଙ୍କର ଉପରେ ଇ ଯେନ୍ ଅତ୍ୟାଚାର କରାଯାଇଛେ, ଏଟା ବିଲକୁଲ ବି ନାଇଁ କରବାର କଥା। ଆମର ଯେନ୍ ଲ ଆଣ୍ଡ ଅର୍ଡର କେ ମେଣ୍ଟେନ କରବାର ଲାଗି ପୋଲିସ ବିଭାଗ ରହିଛନ୍। ଯଦି ସମସ୍ତେ ନିଜେ ଭାବବେ, ଇହାଦେ ଦେଖୁନ୍, ଲ ଆଣ୍ଡ ଅର୍ଡର ଯଦି ମାନେ କିଛି ଇଟା ହେଇଗଲା, ଜଣେ ମହିଳା ସାଙ୍ଗେ ସେ ଯୁକ୍ତିତର୍କ କରୁଥିଲେ, କିଛି ଖରାପ ବ୍ୟବହାର ଦଉଥିଲେ, ସବୁଠାରୁ କୁହାଯାଉଛି କି ସେ ଖରାପ ବ୍ୟବହାର ଦଉଥିଲେ ବୋଲିକରି ତାଙ୍କୁ ପିଟା ଯାଇଛି। ଭାଇ, ଯଦି ଖରାପ ବ୍ୟବହାର ଦଉଥିଲେ ବୋଲେ ତାଙ୍କୁ କାଣା ପିଟା ଯିବା? ଏଟା କାଣା ଲ ଆଣ୍ଡ ଅର୍ଡର କେ ମାନେ ଜଷ୍ଟିଫାଏ କରୁଛି କେଁ? ଆପଣ ମାନେ ନିଜେ ଭାବୁନ୍। ସେ ଯେନ୍ କାମ ବି କରୁନ୍, ସେହି ଡକ୍ଟର ମାନେ ଡକେଇ ପାରିଥିତେ। ଏତେ ବଡ଼ ହସ୍ପିଟାଲ ରହିଛେ, ସେଇ ଜାଗାରେ କାଣା ସିକ୍ୟୁରିଟି ଗାର୍ଡ ନେଇ, ସେମାନେ କାଣା ଡାକିକରି କାଣା ଥାନାକେ ନେଇକରି ଯାଇ ନାଇଁ ପାରିଥିତେ? ନେଇକରି ଯାଇ ପାରିଥିତେ। କିନ୍ତୁ ସେହି ଜାଗାରେ ଯଦି ଦେଖାଯିବା ବୋଲେ 3 ଘଣ୍ଟା ତକ ବନ୍ଧକ ରଖାଯାଇଛେ, ଆଉ ମନୀଷ କଶ୍ୟପ କେ ଇହାଦେ ବାନ୍ଧି କରି ପିଟିଛନ୍ ଡାକ୍ତର ମାନେ। ଅତି ଦୁଃଖର କଥା ଏ, ଇ ସବୁ ଜିନିଷ ମାନେ ନାଇଁ ହେବାର କଥା। ହୁଏତ ସେଟା ଯାହା ବି ହଉ, କିନ୍ତୁ ସେ ବି ଜଣେ ଇ ଦେଶର ନାଗରିକ ଆନ୍, ତାଙ୍କର ବି ଅଧିକାର, ଅନେକ ଅଧିକାର ରହିଛେ। କିନ୍ତୁ ଆମେ କାହାକୁ ସପୋର୍ଟ ନାଇଁ କରବା, କିଏ ଭୁଲ କିଏ ଠିକ ଏ ସବୁ ଜିନିଷ କହବାର ଲାଗି ନାଇଁ ଚାହବା, କିନ୍ତୁ ଦେଖାବା ଲାଗି ଚାହୁଁଛୁ ଆପଣ ମାନଙ୍କୁ ଯେ ଜଣେ ଯାଇକରି ଯେତେବେଳେ କାମ କରୁଛେ, ସେହି ସମୟରେ ତାର ଉପରେ ଆଟାକ୍ କରାଯାଉଛି, ଡାଇରେକ୍ଟଲି ପିଟା ଯାଉଛି। ନିହାତି ଭାବରେ ଇ ଜିନିଷକେ ଆମେ ନିନ୍ଦା କରୁଛୁ ଯେ ଏନ୍ତା ନାଇଁ ହେବାର କଥା। ଯଦି ଏନ୍ତା ହଉଛି ବୋଲେ ସମସ୍ତେ ଯେକୌଣସି ଜାଗାରେ, ଯେକୌଣସି ଗାଁରେ ଯଦି ଏନ୍ତା କିଛି ଘଟଣା ଘଟୁଛେ, ସେହି ଜାଗାର ଲୋକମାନେ ଯଦି ଉତ୍ତ୍ୟକ୍ତ ହଉଛନ୍ ଆଉ ଯାହା ବି ଲ ଅର୍ଡର ରହିଛେ, ସେ ସବୁ ଜିନିଷକେ ନିଜର ଉପରେ ମାନେ ଆପ୍ଲାଏ କରୁଛନ୍, ନିଜେ ସବୁ ଜିନିଷକେ ମେଣ୍ଟେନ କରମୁ ବୋଲିକରି ଭାବୁଛନ୍ ବୋଲେ ପୋଲିସ ବିଭାଗ ରହିଛେ ତ ରହିଛେ କାଏଁଥି ଲାଗି? ଇ ଜିନିଷ ବି ବିଚାର କରବାର ବହୁତ ଜରୁରୀ ରହିଛେ। ଆଉ ଇହାଦେ ଗୋଟେ ବହୁତ ବଡ଼ ଖବର ଯେ ମନୀଷ କଶ୍ୟପକୁ ବାନ୍ଧି କରି ପିଟିଛନ୍ ଡାକ୍ତର ମାନେ ବିହାରରେ। ଆଉ ଘଟଣା ହଉଛି ଏଇଟା ଯେ ସେ ଯାଇଥିଲେ ହସ୍ପିଟାଲ କେ, ହସ୍ପିଟାଲରେ ଗୋଟେ ଲେଡି ସାଙ୍ଗେ ତାଙ୍କର କିଛି ବହେସ ହେଇଥିଲା, ତାଙ୍କର ଯୁକ୍ତିତର୍କ ହେଇଥିଲା। ଆଉ ଯୁକ୍ତିତର୍କ ପରେ ପରେ ତାଙ୍କୁ ଡାକ୍ତର ମାନେ, ଯେନ୍ ଜୁନିୟର ଡାକ୍ତର ମାନେ ରହିଛନ୍, ସେଇ ଡାକ୍ତର ମାନେ ଉତ୍ତ୍ୟକ୍ତ ହେଇକରି ତାଙ୍କୁ ବାନ୍ଧି କରି ପାଖାପାଖି 3 ଘଣ୍ଟା ତକ ରଖିଛନ୍। ଆପଣମାନେ ଦେଖୁନ୍, ସେ ଖବର ଟିକେ ଆଜ୍ ତକରେ ଯେନ୍ଟା ଆଇଛେ, ସେଇ ଖବର ହିସାବେ 3 ଘଣ୍ଟା ତକ ସେମାନଙ୍କୁ ରଖିଛନ୍। ଆଉ ରଖଲା ପରେ ବହୁତ ମାଡ଼ ବି ମରା ଯାଇଛେ, ଆଉ ମାଡ଼ ମାରି କରି ସେମାନଙ୍କୁ ଏନ୍ତା ହିସାବେ ଏଇଟା କରାଯାଇଛେ କି ସେମାନଙ୍କୁ ଗୋଟେ ପୋଷ୍ଟ ଡାଲବାର ଲାଗି ପଡଲା। ଆଉ ଏଥିରେ କୁହାଯାଉଛି କି ଯେତେବେଳେ ତାଙ୍କର ପାର୍ଟିର ଲୋକମାନେ ବି ଆସଲେ, ବିଜେପିର କିଛି ଲୋକମାନେ ଆସଲେ, ସେଇମାନେ ଆସିକରି କ୍ଷମା ମାଗିଛନ୍ ପହଲା ତ ମନୀଷ କଶ୍ୟପ। କ୍ଷମା ମାଗଲା ପରେ ହିଁ ସେମାନଙ୍କୁ ଛାଡ଼ି ଦିଆଯାଇଛି। ଏଟା ହଉଛି ଅସଲ ଘଟଣା। ମନୀଷ କଶ୍ୟପ କେ ନେଇକରି ଏଟା ଗୋଟେ ବହୁତ ବଡ଼ ଚର୍ଚ୍ଚାଟେ ହଉଛି। ନିହାତି ଭାବେ ମନୀଷ କଶ୍ୟପ କେ ନେଇକରି, ମନୀଷ କଶ୍ୟପର ତାଙ୍କର କାମ କେ ନେଇକରି କିମ୍ବା ଏଇ ଯେନ୍ ଘଟଣା ରହିଛେ ପିଏମସିଏଚ୍ ରେ ତାଙ୍କୁ ଯେନ୍ ମାଡ଼ ମରା ଯାଇଛେ, ଏଇ ଘଟଣା କେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ। ଆମେ ସବୁବେଲେ ଆପଣମାନଙ୍କର ଲାଗି ବୋଲି କାମ କରୁଛୁଁ, ଆପଣମାନଙ୍କର ଲାଗି ବୋଲି ମେହନତ କରୁଛୁଁ। ଆମର କାମ ଯଦି ଆପଣମାନଙ୍କୁ ଭଲ୍ ଲାଗୁଛି, ଗୁଗଲ୍ ପେ, ଫୋନ୍ ପେ ମାଧ୍ୟମରେ ଆପଣମାନେ ସହଯୋଗର ହାତ ବଢ଼େଇ ପାରବେ। ବହୁତ ବହୁତ ଧନ୍ୟବାଦ।